ହ୍ୟାଲୋ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଉ ବିହାଘରର୍ ଭିଡ଼ିଓଟା ଟିକେ ଲେଟ୍ରେ ଯାଉଛେ। ଆଉ ଇଟା ଦେଖୁନ୍, ମୋର୍ ନାନୀକେ ଆନି ପକେଇଥିଲେ ନ ସେ ଘନ୍ସିବାର୍ ଲାଗି, ମାଟି ପକାବାର୍ ଲାଗି। ତ ଘରୁ ବାହାର କରି କରି ଏଠାନେ ତାକର୍ ଯେତେ ରିଲେଟିଭ୍ସ ଅଛନ୍, ଯେତେ ତାକର୍ ଘରର୍ ଲୋକ୍, ସେମାନେ ଆସିକରି ସବୁ ମାଟି ପକଉଥିଲେ। ତାପରେ ଇଟା ସକାଲୁ ଏନ ଦେଖୁନ୍, ବହୁତ ସାରା ଭେଜିଟେବୁଲ୍ସ ହେଇଥିଲା। ଇଟା ବିହା ଦିନେ ଏନ ସବୁ ଇଟା ବସିଥିଲେ, ମୋର୍ ବଡ଼ମା ମାଉସୀ ମାନେ କଥାବାର୍ତ୍ତା ହଉଥିଲେ। ଆରୁ ମୋର୍ ଦିହି ଟିକେ ଭଲ୍ ନାଇଁ ଥାଇ ତ, ସେଥିର୍ ଲାଗି ମୁଇଁ ଟିକେ ଭିଡ଼ିଓ ଦେଇ ନାଇଁ ପାରୁଥାଇ। ଆରୁ ମୋର୍ ହେଥିର୍ ଲାଗି ଟିକେ ବହୁତ ଲେଟ୍ ହେଇଗଲା, 10 ଦିନ ଖଣ୍ଡେ ହେଇଗଲାନ ଭିଡ଼ିଓ ନାଇଁ ଦେବାର୍। ଆଉ ଇଟା ମୋର୍ ସାନ୍ ମାଉସୀ ଏ, ଯେ ଇଟା ସକାଲେ ଇନ ହେଇଥିଲା ଇଟଲି, ବିରି ବରା ଆଉ ଚଟନି। ତ ଇଟା ଇନ ସବୁ ଖାନା ପିନା ଚାଲିଛେ। ଆଉ ଇଟା ବିହା ଦିନ କି ତାର୍ ଆର ଦିନ ଯେ, ନାଇଁ, ତାର୍ ଆଗର୍ ଦିନେ, ବିହାର ତାର୍ ଆଗର୍ ଦିନେ, ମେହେନ୍ଦି ଦିନ, ଇଟା ଇନ ସବେ ଖାନା ପିନା ଚାଲିଥିଲା ସବୁ। ଇଟା ମୋର୍ ନାନୀ ଏ, ଆଉ ଇଟା ମୋର୍ ମାଉସୀ, ଯେନ୍ଟା ମୁଇଁ ରୁନୁ ମା ବୋଲସି, ସେ ଏ। ବୋଲେ ଇନ ଇଟଲି କେନ୍ତା ଲାଗୁଛେ ବୋଲି ପଚରୁଥିଲେ ଯେ ଖୁସି ହଉଥିଲେ। ଆଉ ଇଟା ତାପରେ ଆସ୍ଲା ମଉଳା ଭାର୍। ମଉଳା ଭାର୍ ଇଟା ମୋର୍ ମାଇଁ ମାନେ ସମସ୍ତେ, ମୋର୍ ମାମୁଁ ମାନେ ଇଟା ସମସ୍ତେ ଆସିଛନ୍। ଇନ ସବୁ ଇଟା ଯାଉଛନ୍, ଇଟା ସବୁ ତାହାକୁ ବାଟ୍ ବରିବାର୍ ଲାଗି। ଆଉ ଇଠାନେ ସବୁ ପୂଜା ପୂଜି ଝୁଟି ଝୁଟା କରା ହେଇଥିଲା। ତାପରେ ଇଟା ମତେ ବ୍ଲଗିଂ ବନଉଛୁ କି ନି ବୋଲି ପଚରୁଥିଲେ, ବନଉଛେଁ ବୋଲିକରି କହେଲେ। ଇଟା ମୋର୍ ତିନି ମାଇଁ ଏ, ଯେନ୍ ଟିକେ ମୁଟା ଅଛନ୍ ହେଟା ମୋର୍ ବଡ଼ ମାଇଁ, ତାପରେ ତାକର୍ ପାଖେ ଯେନ୍ ଅଛନ୍ ହେଟା ମୋର୍ ମଝିଆ ମାଇଁ, ଆଉ ଇଟା ଯେନ୍ ସାଇଡ଼୍ରେ ଅଛନ୍ ଇଟା ମୋର୍ ସାନ୍ ମାଇଁ। ଇଟା ବଡ଼ ମାଇଁ ଦେଖ ଉପରକେ ଚଢୁଛନ୍। ଆଉ ଇଟା ମୋର୍ ମାଉସୀ ମାନେ, ତାପରେ ଇଟା ମୋର୍ ବଡ଼ମା ମାଉସୀ ମାନେ ସବୁ ପଛଆଡ଼େ ଅଛନ୍ ସମସ୍ତେ। ଆଉ ଯେତେ ଆନିଛନ୍ ତାକର୍ ଭାର, ମଉଳା ଭାର ସବୁ ଇଟା ଉପରକେ ଚଢା ହଉଛେ। ଆର୍ ଇଟା ଆମକୁ ଭିଡ଼ିଓ କର୍ ବୋଲିକରି କହୁଛନ୍। ଆର୍ ମୋର୍ ମାମା ଦାଦା ବି ଆସିଥିଲେ, ବୋଇଲେ ମା'ର ମା ଆରୁ ବାପା। ଆଉ ସେମାନଙ୍କୁ ମୁଇଁ କ୍ଲିପ୍ ତ ନେଇ ନି ପାରି, ବାକି ଅଛନ୍ ଦେଖ। ମୋର୍ ମାମା ଟିକେ ବହୁତ ଦୁର୍ବଲ୍ ହେଇଗଲେନ, ଚାଲବାର୍ ତାକର୍ ପ୍ରୋବ୍ଲେମ୍ ହେସି ବେଲେ ସେ ଦାଦା ଆରୁ ମାମୁଁ ଆନି ପକଉଥିଲେ ତାହାଙ୍କୁ ଚେୟାର୍ରେ ବସେଇକିନା। ଆରୁ ବହୁତ, ବାକି ସେମାନେ ଆସ୍ଲେ ବୋଲିକରି ଏକା ବିହାଘରଟା ଭାରି ଭଲ୍ ଲାଗ୍ଲା। ଦୁଇ ଲୋକର ଆବସେନ୍ସରେ ବି ବହୁତ ଖରାପ୍ ଲାଗିଥିଲା, ତାକର୍ ଲାଗି ଏଡ଼େ ବଡ଼ ଫ୍ୟାମିଲି। ମୋର୍ ମାମୁଁ ଘର୍ ଫ୍ୟାମିଲିଟା ବହୁତ ବଡ଼ ନା, ସେଥିର୍ ଲାଗି। ଆରୁ ଏଇଠାନେ ମେହେନ୍ଦି ଲାଗି ଇଟା ସବେ ତେୟାରୀ ଚାଲିଥିଲା, ସବେ ମେହେନ୍ଦି କଲର୍ର ଶାଢ଼ୀ ସୁଢ଼ା ପିନ୍ଧୁଛନ୍। ମୋର୍ ସାନ୍ ମାଉସୀ ନି ଆନିନ ବୋଲୁଥିଲେ ଶାଢ଼ୀ, ବେଲେ ସେ ବହୁତ ଦୁଃଖ ମନା ହଉଥିଲେ। ଲାଷ୍ଟରେ ପାଟଟି ବାହାରିଲା, ସେ ସମସ୍ତଙ୍କର୍ନୁ ସେ ଜିତିଗଲେ ବୋଲିକରି ଇନ କହୁଛନ୍। ଆରୁ ଦେଖ, ଏଇଟା ବ୍ରାଇଡ୍ ମେହେନ୍ଦି ଶାଢ଼ୀ ପିନ୍ଧିକରି ରେଡ଼ି। ତ ଇନ ଫଟୋ ଉଠବାର୍ ଲାଗି ଆମେ ଏଇଟା ସବେ ଠିଆ ଉଠିଥିଲେ। ତ ମୁଇଁ ଭିଡ଼ିଓ କ୍ଲିପ୍ଟେ ନେଇଗଲି ଏଠାନେ। ଆରୁ ତାର୍ ପାଖେ ଯେନ୍ ଅଛେ, ଏଇଟା ବର୍ଷା ନାନୀର୍ ପାଖେ ଯେନ୍, ସେଟା ବର୍ଷା ନାନୀର ନିଜର ଭାଉଜ, ବୋଲେ ମୋର୍ ବୋହୂ। ଆଉ ଏଇଟା ମା ମାନେ ସବୁ ଅଛନ୍। ଏ ସାଇଡ଼୍ର ମୋର୍ ମା, ଆର୍ ବୋହୁର୍ ପାଖେ ଯେନ୍ ଅଛନ୍ ହେଟା ବର୍ଷା ନାନୀର ମା, ଆର୍ ତାକର୍ ପାଖେ ହେଟା ରୁନୁ ମା, ତାକର୍ ପାଖେ ବୋହୁର ମା ଅଛନ୍। ଆର୍ ଏ ସାଇଡ଼୍ରେ ତ ମୋର୍ ମା, ମୋର୍ ମାର୍ ପାଖେ ମୋର୍ ବଡ଼୍ ମାର୍ ଝିଅ, ବଡ଼୍ ବଡ଼୍ ମାର୍ ଝିଅ ଝୁନୁ ନାନୀ। ତାପରେ ସିଆଡ଼େ ଝୁମି ନାନୀ ଏଡ଼େ ହେଇଗଲା, ଏନ୍ତା କରି ଏଇଟା ସମସ୍ତେ ଠିଆ ଉଠିଥିଲେ। ଆଉ ତାପରେ ଏଇଟା ବିହା ଦିନଟା ଏଇଟା ହଉଛେ। ଆଉ ଏଇଟା ସେ ଆମର୍ ପିନ୍ଧାନି କରି ଆବାର୍ ଆଗରୁ ଏଇଟା ସବେ ଟିଫିନ୍ ପତର୍ ଖାଉଥିଲେ, ପିନ୍ଧାନି କରି ଆବାର୍ ଲାଗି ଏଇଟା ସବୁ ସଜମଜ ଚାଲିଥିଲା। ଆର୍ ଏଇଟା ନାନୀ ରେଡ଼ି ହେଇଗଲାନ ପିନ୍ଧାନି ଲାଗି। ଦେଖ, ପିନ୍ଧାନି କରି କରି ଆସିକରି ଏଇଟା ପିନ୍ଧାବାର୍ ସାମାନ୍ ମାନେ ବି ସବୁ ଦେଇ ଦେଇଥିଲେ ନ। ସେ ଶାଢ଼ୀ ସୁଢ଼ା ଗହଣା ପତର୍ ଯାହା ଦେବାର୍ କଥା ଏଇଟା ସବୁ ପିନ୍ଧୁଛନ୍। ଆଉ ଭିଡ଼ ଭାଡ଼ରେ ଟିକେ ସବୁ କ୍ଲିପ୍ ମାନେ ନେଇ ନି ହୁଏ ତ, ବା ଟିକେ ଟିକେ ନେଇଥିନି ସବୁ। ଆଉ ଏଇଟା ବେଦିରୁ ଆନଲା ବେଲକି ଏଇଟା ସେ ନାନୀକେ ମୁଇଁ ଟିକେ କହିଲି ନ ସବୁ ଅଟକ ଆସ ବୋଲିକରି, ତ ଆସୁଛନ୍ ସମସ୍ତେ। ଆଉ ଏଇଟା ପିନ୍ଧାନି କରି କରି ଆଇଲେ, ଏଇ ଟାଇମ୍ଟା ବହୁତ ପେଥେଟିକ୍ ହେ କି ଫାଇନାଲି ଗୁଟେ ଗୁଟେ ଷ୍ଟେପ୍ ଆଗକେ ଆଗକେ ବଢ଼ିତେଲ୍ ଯାଉଥିସି ପିଲା ଘରକେ ଯିବାର୍ ଲାଗି। ଆର୍ ଟୁକେଲ୍ ଘରନୁ ଦୁରିଆ ହେଇତେଲ୍ ଯାଉଥିବା ଟୁକେଲ୍, ଆର୍ ପିଲା ଘରର୍ ନିଜର୍ ହେଇତେଲ୍ ଯାଉଥିବା, ଭାରି କଷ୍ଟ ଲାଗ୍ସି। ତାପରେ ହେଲା ଏଇଟା ସେ ହଲ୍ଦି ଲାଗି ଏଇଟା ସେ ଗନସନ ଟାଇପ୍ର ଯେନ୍ କରସନ୍ କାଁ କାଣା ସେନ୍ତା ଆସିଥିଲେ। ଆଉ ସେନୁ ଆଣିଥିଲା ଭାର, ବେଲେ ସେନ ହଲ୍ଦି, ତେଲ୍ ହଲ୍ଦି ଲାଗ୍ବା ତାର୍ ଦିହେଁ, ବେଲେ ସେଥିର୍ ଲାଗି ଏଇଟା ସବୁ ପ୍ରିପାରେସନ୍ ଚାଲିଛେ। ଏଇଟା ନାନୀ ପୁରା ବହୁତ ସୁନ୍ଦର ଦିଶୁଥିଲା ବାକି ଏଇ ଦିନ। ବିହା ହେଲା ବେଲକେ ଟୁକେଲ୍ ମାନେ ବହୁତ ସୁନ୍ଦର ଦିଶସନ୍ କେନ୍ତା ଯେ। ଆରୁ ଏଇଟା ତାହାକେ ଲାଗୁଛେ ସବୁ। ଆରୁ ଏଠାନେ ବସିକରି ବେଦିରେ ପୂଜା ପୂଜି ଚାଲିଥିଲା। ତାପରେ ଦେଖୁନ୍, ଫାଇନାଲି ବ୍ରାଇଡ୍ ଗେଟଅପ୍। ଆରୁ ଏଇ ଗେଟଅପ୍ଟା ମୁଇଁ କରିଥିନି। ଆରୁ ମତେ ସଜା ଧଜା ମେହେନ୍ଦି ମଖାବାର୍ ବହୁତ ବଢ଼ିଆ ଲାଗ୍ସି। ଆର୍ ତାକେ ମେହେନ୍ଦିଟା ବି ମୁଇଁ ମଖେଇଥିନି, ଆର୍ ସଜା ଧଜା ବି ମୁଇଁ କରିଥିନି। ଆର୍ ଏଇଟା ହଉଛେ ଝୁମି ନାନୀ ଆଉ ମୋର୍ ରୁନୁମା। ଆରୁ ସିଆଡ଼େ ଅଛନ୍ ବୋହୂ ଆର୍ ତାକର୍ ପିଚଡ଼ି ପାଚଡ଼ି ଛୁଆମାନେ। ଆର୍ ଏଇଠାନେ ଆମେ ଭିଡ଼ିଓ ଗୁଟେ ନଉଥିନି ବେଲେ କହୁଥିଲା ହାଇ କରୁନି ଯେ ହାଇ କରୁଥିଲା। ତାପରେ ସୋ ପେଥେଟିକ୍ ଟାଇମ୍ ଆସିଗଲା। ଏଇଟା ହଉଛେ ଆମର୍ ସେ ହାତଗଣ୍ଠି ଟାଇମ୍। ଏଇ ଟାଇମ୍ରେ ପାଣି ଗ୍ରହଣ ଯେନ୍ ବୋଲସନ୍ ସେଟା କରୁଥିଲେ। ଆର୍ ବହୁତ ପୁରା ଇମୋସନାଲ୍ ଲାଗ୍ସି ଏଇ ଟାଇମ୍ଟା। ତାପରେ ଏଇଟା ହଉଛେ ସିନ୍ଦୁର ଦାନ ଟାଇମ୍। ଆଉ ଟିକେ ଟିକେ କ୍ଲିପ୍ ମାନେ ନେଇଛେ ଯେତେ ବି ସମ୍ଭବ ହେବା, ଆଉ ବେଶୀ ନେଇ ନି ହଉଥାଇ ତ ଏ ଜାଗାତି ବହୁତ ଭିଡ଼ ଭାଡ଼ ଥିଲା ସେଥିର୍ ଲାଗି। ଆଉ ଏଇଟା ହଉଛେ ସିନ୍ଦୁର ଦାନ ଟାଇମ୍, ବହୁତ ପେଥେଟିକ୍ ହେ ବାବା, ପୁରା ନି କହୁନ। ଆରୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍।